କେନ୍ତା ଅଛ ଫ୍ରେଣ୍ଡସ୍? ଆଏଜ୍ ଗୁଟେ ଦେଖମା ଆମେ ଫନି ଭିଡିଓ, ଯେନ୍ଟା ଗୁଟେ ଛୁଆ କେନ୍ତା କଥା ହେଉଛେ। ତ ଇ କଥାଟା ସତ୍ କେ ସତ୍ ଉତରି ଯାଇଛେ ବେଲେ ଯେନ୍ ଲକଡାଉନ ହେଇଛେ, ଲକଡାଉନ ହେଲା ପରେ ସ୍କୁଲ କଲେଜ ମାନେ ଛୁଟି ହେଇଯାଇଛେ। ଛୁଟି ହେଲା ପରେ ମୋବାଇଲରେ ଯେନ୍ ଅନଲାଇନ କ୍ଲାସ କରବାକେ ଦିଆଯାଇଥିଲା, ତ ତାର୍ ଫାଇଦା ଇ ଛୁଆ ଯେନ୍ ଆଗ ଭିଡିଓ ବନେଇଥିଲା ଲକଡାଉନ ଆଗଲି ଦିନୁ, ଆଉ ଏନ୍ତି ପୁରାପୁରି ସେମ୍ ଟୁ ସେମ୍ ହଉଛେ, ଦେଖବାକେ ମିଲୁଛେ। ତ ଲକଡାଉନରେ ପିଲା ଛୁଆମାନେ ଖୁବ୍ ଯେନ୍ ପାଠ ପଢବାକେ ମୋବାଇଲ ଦିଆଯାଇଥିଲା, ସେଥିରେ ଅନଲାଇନରେ କାଣା ପାଠ ପଢବେ, ଫ୍ରି ଫାୟାର, ପବଜି ଆଉ ଲଭ୍ ଚାଲିଛେ। ତ ଚାଲ ଦେଖମା। ବୁଆ, ମତେ ଖୁବ୍ ଭଲ୍ ଲାଗୁଛେ ନା ବୁଆ, ଲୁକି କରି କଥା ହଉଛେଁ ବେ। ଲୁକି କରି ବି, ଲୁକି କରି ନା। ତ ମୋର୍ ଏନ୍ତା ପିଲାକେ ତମେ ଜାନିଛ କେଁ? ହେଁ? କହନୁ, ମୋର୍ ଏନ୍ତା ପିଲାକେ ତମେ ଜାନିଛ କେଁ? କେନି ଜାନର୍ କହ ଡାର୍ଲିଂ, କହନୁ darling. I love you darling, I love you. I love you darling, I love you, I love you darling. ଇ ବୁଆ, ମୁଇଁ ତମକେ ଖୁବ୍ ଭଲ୍ ପାଉଛେଁ, ଖୁବ୍ ଭଲ୍, ଖୁବ୍ ବେଲେ, ଖୁବ୍। I love you too, I love you too, I love you too darling. ତ କାଣା କରୁଛ? ଫୁର୍ରେ ଗାନା କହ, ନି ଜାନ କେଁ? କହିଦେବି କେଁ? फूल फूल गुलाब फूल, तेरे मेरे क्या कसूर, तेरे बाप मेरे ससुर। ହେଲା କେଁ? କେଁ ବୋଲେ କହିଦେବି କେଁ? फूल फूल गुलाब फूल, तेरे मेरे क्या कसूर, तेरे बाप मेरे ससुर। ମୁଇଁ କହିଲି ନା ଡାର୍ଲିଂ, ମୋର୍ ଗାନା ଶୁନଲ ତ? କେନି ଶୁନବାର୍ ତ କହନୁ। ତ ମୁଇଁ I love you too, I love you too ବୋଲୁଛେଁ। I love you darling. ଦେଖ, ତମକେ ମୁଇଁ ଏନ୍ତା କୁହାନି କହନା ପରବୁ, କେ ବଲବଟା। ଆଚ୍ଛା, ମୁଇଁ ତମକେ ଖୁବ୍ ଭଲ୍ ପାଏସି, ଖୁବ୍ ବେଲେ ଖୁବ୍ ଭଲ୍ ପାଏସି। I love you too. ମୋକେ I love you too ନି ବଲବେ ନା କେଁ? ଗାନା ଗୁଟେ କହ ବୋଲୁଛେଁ ଡାର୍ଲିଂ। ଏ ବୁଆ, କେନ୍ ଦେଖବାକୁ ନା ବୁଆ, ଲୁକି କରି ଘରେ କଥା ହଉଛେ, ସବୁ ଲୋକ୍ ଖେଦି ପକେଇଛେ ରେ। ଯେନ୍ତା ଯେ, ଯେନ୍ତା ଯେ, ଯେନ୍ତା ଯେ, ଆରେ, କେ ବଲବୁ ତା? ଆର୍ ଗୁଟେ ଗାନା କହିଦେବି କେଁ ହେଟା? ସାଇରି ବନେ। ହଁ, ଦେଖ, ଫାର୍ଷ୍ଟ ଶୁନ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। फूल फूल गुलाब फूल, तेरे मेरे क्या कसूर, तेरे बाप मेरे ससुर। ହେଲା କେ ଡାର୍ଲିଂ? ଏ ବୁଆ, କେନ୍ ଭିତରୁ ହେବା ବୁଆ? I love you, darling. Good night. ରଖୁଛେଁ।